ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ଦେଖୁନ୍, ଇଟା ବୁଧବାର୍ ଦିନର୍ ଭିଡିଓ ଏ। ଖରାଥି ମୁଇଁ ଇଟା ବସିଛେଁ। ଇଟା ନିନି ସାଙ୍ଗେ 10 ବାଜି ଯାଇଥିଲାନ ଏଛକା ଗାଧବାର୍ଟା। ଇଟା ମୁଡ଼୍ ସଫା କରିଛେଁ, ହେଥିର୍ ଲାଗି ଖରାଥି ବସିଥିଲି ଟିକେ। ବେଲେ ଏଛକା କପଡ଼ା ଟିକେ ବହୁତ୍ ଟେ କାଚବାର୍ ଥିଲା ଆଉ ଘର୍ ପୁଛାପୁଛି କରବାର୍ ଥିଲା, ବେଲେ ଟିକେ ଲେଟ୍ ଥି ଗାଧମି ବଏଲି, ଥଣ୍ଡା ଟିକେ ବେଶୀ ହଉଛେ ଇଟା, ହେଥିର୍ ଲାଗି। ଆଉ ଇଟା ନିନି ସାଙ୍ଗେ ଟିକେ ଗେଲ ହେଲି ଆଉ ତାପରେ ଭାତ୍ ଇଟା ନାନୀ ରାନ୍ଧିଥିଲେ, ଖିଚଡ଼ି ଭାତ୍, ନିନି ସ୍କୁଲ୍ ଗଲେ ଯେ। ତ ଇଟା ଖିଚଡ଼ି ଭାତ୍ ଟିକେ ବାଢ଼ିଛେଁ ଆଉ ତାର୍ ସାଙ୍ଗେ ମିକ୍ସଚର୍ ଟିକେ ଆନିଛେଁ ଇଟା। ଆଉ ବରି ପାତଲ୍ ଘଣ୍ଟା କରା ହେଇଥିଲା, ଇଟା ବରି ପାତଲ୍ ଘଣ୍ଟା ଟିକେ ବାଢ଼ୁଛେଁ। ଆଉ ଇଟା ଏଛକା ଖେଇଦେମି ନ, ନାସ୍ତା ଥି ମୋର୍ ଜଲଖିଆ ହେଇଯିବା ଇଟା। ଇଟା ଇହାଦେ ଖେଇ ଖୁଆ ସାରମି ଆଉ ତାପରେ ରନ୍ଧା ବଢ଼ା ଟିକେ କରି ଲାଗମି। ଦେଖୁନ୍, ଇଟା ଖଟା ବନାବାର୍ ଲାଗି ମିର୍ଚା, ପାତଲ୍ ଘଣ୍ଟା ଇଟା କାଟିକରି ରଖିଛେଁ। ଦେଖୁନ୍, ଇଟା ପାତଲ୍ ଘଣ୍ଟାଥି ଯେତ୍କି ନୁନ୍ ଲାଗବାର୍ କଥା ଦେଇଦେଲି, ଆଉ ତାପରେ ସେଥି ଟିକେ ଚିନି ଦେଇଦେଲି, ବେଲେ ଟିକେ ଖଟା ବେଶୀ କରୁଛେ କିନି ଇଥର ପାତଲ୍ ଘଣ୍ଟା। ଆଉ ଇଟାକେ ଭଲ୍ କରି ଇହାଦେ ଘାଣ୍ଟି ଦେମି ଆଉ ଢକ୍କନ୍ ଗୁଟେ ଢାପି ଦେମି। ଆଉ ଆମର୍ ନିନି ଇହାଦେ ମତେ ପାଇ କର, ପାଇ କର ବଲଥେନ। ଇଟା ଦେଖୁନ୍, ଶାଗ୍ ସିଝେଇଛନ୍ ନାନୀ, ଉଇଲ୍ ଶାଗ୍ ରାନ୍ଧବାର୍ ଲାଗି। ପାଇ କର ବଲଥେ, ଇଟା ବାପା ଆସ୍ଲେନ, ଇହା ଦେଖ ଦୁଲି ଦୁଲଉଛନ୍। ଦେଖୁନ୍, ଇଟା ଦୁଲିଥି ବଂଶିକା ଶୁଇ ପଡ଼ଲା, ସେ ଏନ୍ତା ଶୁଇ ପଡ଼ସି ଦୁଲି ଦୁଲି କରି। ଦେଖୁନ୍, ଆଉ ଇଟା ଦୁଇପହରର୍ ଭିଡିଓ ଇଟା। ବାପା ଇଟା କଦଲୀ ଆନିଥିଲେ ଦେଶୀଟା, ତ ପଚେଇଥିଲୁ, ସେଟା ପାଚିଛେ। ଦେଖୁନ୍, କେତେ ବଡ଼ ବଡ଼ଟା। ଆଉ ନିନି କେନ୍ତା ଖାଉଛେ ଇହାଦେ ଦେଖବେ। କାଣା ଖାଉଛୁ ବେଟା? କେଁ ମାମ୍ ଖାଉଛୁ? କଦଲୀ ବଲ ତ। କଦଲୀ। ଦେଖା, ମୁହଁକେ ଟିକେ ଦେଖା। କଦଲୀ ଖାଉଛୁ? କଦଲୀ, କଦଲୀ। ତାପରେ ଦେଖୁନ୍, ଇଟା 2-4 ଦିନର୍ ଆଘଲିର୍ ଭିଡିଓ ଏ। ଆମର୍ ଖଲାବାହାଲନୁ ମା'କେ ଦେଖିଥିଲେ ଆମର୍ ଦେରେନ୍ ଜେଠେନ୍ ମାନେ। ବେଲେ ଆମର୍ ଖଲାବାହାଲେ ଆମର୍ ବଖରି କୁଟୁମ୍ ସଭେ ରହେସନ୍ କିନି, ଆମେ ଇଟା ଗାଁ ଭିତରେ ରହେସୁଁ। ମୋର୍ ଶଶୁର୍ ଖାଲି ଇନ ରହେସନ୍ ଯେ। ଦେଖୁନ୍, ଇଟା କଥାବାର୍ତ୍ତା ହଉଛନ୍ ମା ସାଙ୍ଗେ। ଆଉ ଇଟା ବଡ଼ମା ଦେଖି ଆସିଛନ୍, ଆଉ ନାନୀ ବି ଆସିଛନ୍। ଇଟା ନାନୀ ମାନକର୍ ସାଙ୍ଗେ ଦେଖୁନ୍ ବସିଛନ୍, ଇଟା କଥା ହଉଛନ୍। ମା ବି ଇଟା ଶୁଇଛନ୍ ଇଠାନେ। ଆଉ ଭିଡିଓକେ ତ ବେଶୀ ଲମ୍ବା ନା କରିନ, ପ୍ଲିଜ୍ ଭିଡିଓ ଭଲ୍ ଲାଗଲେ ଲାଇକ୍ ସେୟାର କରିଦେବେ। ଏତ୍କିରେ ରହେଲି, ଟାଟା।